ହାଏ ସାଙ୍ଗମାନେ, ଇଟା ଆମେ ଆସିଛୁଁ ଡେଡୁଙ୍ଗୁରି ଯାତ୍ରା ଦେଖି। ଦେଖିପାରୁଛୁ, ଇଟା ମଝା ଜଙ୍ଗଲେ ଅଛୁଁ। ତ ଆଗକେ ବଢୁଛୁଁ, କେନ୍ତା ଚଢ଼େନ୍ ଅଛେ ଆଉ ପର୍ବତଟା କେନ୍ତା ଅଛେ, ତମେମାନେ ଦେଖବ। ଦେଖିପାରୁଛ ସାଙ୍ଗମାନେ, ଆଗକେ ଇଟା ଆମେ ଚଢୁଛୁଁ ଧୀରେ ଧୀରେ। ତ ସୁରୁନୁ ଏନ୍ତା ଅଛେ କିଛି। ତ ସାଙ୍ଗମାନେ, ପର୍ବତଟା ଟିକେ ବହୁତ ବଡ଼ ପର୍ବତ ଏ, ତ ଯିବାର୍ ଲାଗି ଟିକେ କଡ଼ା ଲାଗୁଛେ। ଦେଖ, ଏଟା ଚଢୁଛୁଁ, ସେ ଉପରକେ ଯିମୁ, ଆହୁରି ଟିପିକେ ଯିମୁ। ଦେଖୁଛ, ଉପରକେ ଚଘି କରି ତମକେ ସେନର୍ ଭିଉଟା ଦେଖଉଛେଁ, କେନ୍ତା ଦିଶସି। ଇ ଡେଡୁଙ୍ଗୁରିଟା ସାଙ୍ଗମାନେ, ଆମର୍ ଢୁଡ଼ିପାଲି ଲାଗିକରି ନୂଆ ଆମର୍ ଆମକଟାନୁ ପାଖ୍ ପଡ଼୍ସି। ତ ତମେମାନେ ବି ଆସ୍ବ, ଆଉ ଯାତ୍ରା ହେସି ଭଲ୍ ଦେଖବ, ଫ୍ରି ଅପେରା ହେସି ଦେଖବ। ସେଟା ଦେଖିପାରୁଛ ସାଙ୍ଗମାନେ, ଆସୁଛନ୍ ମୋର୍ ପଛେ ବି। ଚାଲ ଉପରକେ ଧୀରେ ଧୀରେ ଯିମା। ଦେଖିପାରୁଛ, ଏଇଟା ମୋର୍ କାକା ଘରେ ଆଗୁନ ପଲେଇ ଆସିଛନ୍, ଥକି ଯାଇଛନ୍ ହେଲେ ବସିଛନ୍ ଜାଗାରେ। ଏଇଟା ମୋର୍ ଭାଇଟା, ଏଇଟା ମୋର୍ ଦାଦାଟା, ଆଉ ଏଇଟା ମୋର୍ ସାଙ୍ଗଟା ଯାଉଛନ୍। ଇ ପର୍ବତଟା ସାଙ୍ଗମାନେ ବହୁତ ଟିକେ ଲମ୍ବା ଅଛେ, ତ ଚଢ଼ବାର୍ ଲାଗି ଟିକେ କଷ୍ଟକର ଏ, ପଥର ଟାଙ୍ଗର ଅଛେ। ଫେର୍ ଭି ଛୁଆମାନେ ଜୋସ୍ ଥି ଚଢୁଛନ୍, ଦେଖିପାରୁଛ। ବୁଝେ, କହ। ହଁ, କହିଦିଅ, ଆମର୍ ଦର୍ଶକ ମାନକେ କହିଦିଅ, ହାଏ ହେଲୋ କହିଦିଅ। କେନ୍ତା ଲାଗୁଛେ କହ। ହାଏ କହୁଛନ୍ ଦେଖ ଭାଇମାନେ। ଆଉ କେନ୍ତା ଲାଗୁଛେ? ଉପରୁ ଚଢ଼ଲ ଯେ କେତେ ଥକା ଲାଗୁଛେ କହ। କମ୍ ଲାଗୁଛେ। କମ୍ ଲାଗୁଛେ? ଉପରକେ ଗଲେ ଥକି ଯିବ କି? ହଁ। ହେଁ? ହଉ ଚାଲ ସଙ୍ଗେ ଚଢ଼ମା। अभी मजा आएगा ना भिड़ू। ଦେଖ ସାଙ୍ଗମାନେ, କେତେ ଉପରକେ ଆସ୍ଲୁନ, ଫେର୍ ବି ନିହା ପହଞ୍ଚୁ। ଲାଇନ୍ କେ ଲାଇନ୍ ଲାଗିଛୁ, ମୋର୍ ଦାଦା, ମୋର୍ କାକା, ମୋର୍ ଭାଇ, ଆଗାଡ଼େ ଅଛେ ମୋର୍ ସାଙ୍ଗ। ସେ ଉପରକେ ଚଘମୁ ସାଙ୍ଗମାନେ, ବହୁତ ଉପରେ ରେଷ୍ଟ ଟିକେ ନଉଛୁ। ଦେଖ ଆଦେ ଲାଗୁଛେ। ଆଗେ। ହଁ, ସେଟା ଭାଇ ଛୁଆମାନେ ବି ଅଛନ୍ ତଲେ, ଆସୁଛନ୍ ଧୀରେ ଧୀରେ, ଅଟକି ଅଟକି। ଇନ ମୋର୍ କାକା ଥକି ଗଲେ ତ ତାଙ୍କୁ ଘିଚବାର୍ କେ ପଡୁଛେ। ହାଟେ କରିଦିଅନ୍ତା। ହଁ, ଦେଖିପାରୁଛ। ଏନ୍ତା ପର୍ବତ ମାନେ ଅଛେ, ଦେଖ ସାଇଡ୍ ଆଡ଼େ। ଏନ୍ତା କିଛି ଅଛେ। ତ ଫାଇନାଲି ସାଙ୍ଗମାନେ ଦେଖିପାରୁଛ, ଆମେ ପୁରା ଉପରକେ ପହଞ୍ଚି ଯାଇଛୁଁ। ଏଟା ତଲର୍ ଭିଉଟା ଦେଖ ସାଇଡ୍ ଆଡ଼େ। ଆଉ ପିଲାମାନେ ବି ଇନକେ ଚଢ଼ି ଯାଇଛନ୍, ପାଏନ୍ ବୋତଲ୍, ଚନା ଇ ସବୁ ମାନେ ଆନିଛନ୍ ଉପରକେ। ତଲୁ ଉପରକେ ଏତ୍କି ଚଘେଇଛନ୍ ଯେ ବହୁତ ବଡ଼େ। ଦେଖି ପକ ଏଟା। ଏଟା ପାଏନ୍ ବୋତଲରା ଦେଖ, ଏଟା ବି ପାଏନ୍ ବୋତଲ, ଚନା, ମୁଢ଼ି ଆନିଛନ୍, ଗୁଟଖା, ସଫଲ କାଁ କାଣା ବି ଆନିଛନ୍। ନିଜର୍ ନିଜର୍ ମିସେସ୍ ମାନକେ ଧରିକରି ଆସିଥିଲେ, ନିଜର୍ ନିଜର୍ ଲଭର୍ ମାନକେ ଧରିକରି ଆସିଥିଲେ। ଦେଖ, ଏନ୍ତା କିଛି ଅଛେ ଦୃଶ୍ୟଟା ଉପରୁ ତଲାରଟା ଦେଖିପାରୁଛ। ଏଟା ଆମେ ଉପରକେ ପୁରା ଚଢ଼ି ଯାଇଛୁଁ ଭିଉଟା। ସାଇଡ୍ ଆଡ଼େ ଦେଖିପାରୁଛ, ଏଟା ଭାଇମାନେ ସେଲଫି ଉଠଉଛନ୍। ଇ ଜାଗାଟା ଦେଖ ସାଙ୍ଗମାନେ, ଠିକ୍ ସେ ଯିବାର୍ କେ ପଡ଼୍ସି। चलबो, डरना ଜାଗା ନା। କିଛି नहीं है, जो डर गया वो खत्म हो गया। ହେ ଜାଗା ଥି ମୋର୍ ସାଙ୍ଗଟା ଡରି ଯାଉଥିଲା ସାଙ୍ଗମାନେ, ତ ତାଙ୍କେ ଧରିକରି ଟିକେ ଆନଲି। ଆଉ ଦେଖିପାରୁଛ, ଏଟା ଖାଲଟା ଦେଖ, ତରାକେ ଆସିଛେ, ଏଟା ଖାଲଟା ଏନ୍ତା ଦିଶୁଛେ। ଝିଅମାନେ ବି ଇଟା ପଲେଇ ଆସିଛନ୍ ଦେଖିକି ଏକଲା ଏକଲା। ଇ ଜାଗାଟା ଦେଖିପାରୁଛ ସାଙ୍ଗମାନେ, ଇନ ପୂଜା ହେସି, ତ ଇନ ଲାଇନ୍ କେ ଲାଇନ୍ ମାନେ ରହିକରି ଦର୍ଶନ କରୁଛନ୍ ଦର୍ଶକମାନେ। ଦେଖ, ଏନ୍ତା ଲାଇନ୍ ଲାଇନ୍ ହେଇକରି ଆସୁଛନ୍ ଭକ୍ତମାନେ। ଦେଖ, ଦର୍ଶନ କରିକି ସାଇଡ୍ ଆଡ଼ଟା ଖାଲେ, ହେଥିର୍ ଲାଗି ଲାଇନ୍ ଲାଇନ୍ ଆସୁଛନ୍। ଏଇଟା ଦେଖ, ଖାଲ୍ ଅଛେ ଏନ୍ତା। ଆମର୍ ଇ ଡେଡୁଙ୍ଗୁରିର ଯାତ୍ରାଟା ସାଙ୍ଗମାନେ ପ୍ରତ୍ୟେକ ବରଷ ହେସି ଡିସେମ୍ବର ଲାଷ୍ଟ ଗୁରୁବାର। ତ ତମେମାନେ ଆସ୍ବ, ଦେଖବ, ବହୁତ ଭଲ୍ ଲାଗ୍ସି। ପ୍ରୋଗ୍ରାମ ବି ରହେସି ସେନ, ଅପେରା ହେସି ଫ୍ରି, ଅର୍କେଷ୍ଟ୍ରା ରହେସି, ଅନେକ ବଢ଼ିଆ, ବହୁତ ବଢ଼ିଆ ଲାଗ୍ସି। ତ ତମେମାନେ ଆସ୍ବ। ଦେଖିପାରୁଛ, ଏଇଟା ଦର୍ଶକ ମାନେ ଅଛନ୍, ଭକ୍ତ ମାନେ ଅଛନ୍, ଅନେକ ଲୋକ ଚଢୁଛନ୍, ଆସୁଛନ୍, ବହୁତ ଭଲ୍ ଲାଗୁଛେ। ଆଉ ଏଇଟା ଦେଖିପାରୁଛ ଏନ୍ତା ଭିଡ଼, ଆମେ ଏନା ଛିଡ଼ା ହେଇଛୁଁ। ଉତରିକେ ବି ଦେବାନି, ଏଇଟା ଚଢୁଛନ୍ ଦେଖ। ଚଢ଼ବାର୍ ବାଲେ କହୁଛନ୍ ଆମେ ଚଢ଼ମୁ, ଉତରବାର୍ ବାଲେ କହୁଛନ୍ ଆମେ ଉତରମୁ। କିଏ କେନ୍ ଆଡ଼େ ଯିବା ଯେ କାହାରେ ଜଣାନି। ଆଲମାଲ୍ ଭୁଲ୍ ଭାଲ୍ ହେଇଗଲା ହେଲେ ଜୀବନ ଯିବା। ତ ଏନା ଦେଖିକରି ଟିକେ ଯିବାର୍ ଆବାର୍ କେ ପଡୁଛେ। ଦେଖିପାରୁଛ ଏଇଟା ସାଙ୍ଗମାନେ ଏନ୍ତା ଭିଡ଼ ଅଛନ୍। ଦେଖ, ସେଆଡ଼େ ଉତରୁଛନ୍, ଚଢୁଛନ୍, ଏନ୍ତା ଭିଡ଼ ପୁରା ତଲ୍ ଯା ସାଙ୍ଗମାନେ, ବହୁତ ଭଲ୍ ଲାଗ୍ସି। ଲଭର୍ସ ପଏଣ୍ଟ ବାଲା ଫେର୍ ଆସିଛନ୍, ସେଗରା ତ ବିଲକୁଲ ନି ଛାଡ଼ବାର୍ ପୁରା। ତାଙ୍କର୍ ଲଭର୍ସ ମାନଙ୍କର୍ ସାମ୍ନା ଥି ପୁରା ଫୁଲ୍ ହିରୋ ପୁରା ଅଜୟ ଦେବଗନ। ଆଉ କାଁ କର୍ମା, ଆମେ ଫେର୍ ବି ଉପରେ ରହିକରି ଏଟା ଭିଡ଼ିଓ ବନଉଛେଁ, ତମକେ ଦେଖଉଛେଁ, ଦେଖ, ତମେ ମଜା ନିଅ ଭିଡ଼ିଓର। ଇ ତାକର୍ ରିଝ ଦେଖ ସାଙ୍ଗମାନେ, ତାଙ୍କର୍ ଛୁଆମାନକେ ବି ଧରିକରି ପଲେଇ ଆସୁଛନ୍ ପର୍ବତ ପାହାଡ଼ ଉପରକେ। ପାହାଡ଼ ଉପରକେ ଛୁଆମାନକେ ନେବାଟା ଠିକ୍ ହେ କି ଅଠିକ୍ ହେ, ତମେ କମେଣ୍ଟରେ କହେବ ସାଙ୍ଗମାନେ। ଦେଖ, ଇଟା ପଟେ ଧରିକରି ଉତରୁଛେ ଧନ୍ୟ। ଇଟା ମୋର୍ ସାଙ୍ଗ, ବହୁତ ଦିନୁ ଭେଟ୍ ପଡ଼ିଥିଲୁ ତ ଭିଡ଼ ଭାଡ଼ ଲାଗି ଅଟକି କରି କଥା ଲାଗିକେ ବି ନି ଦେବାର୍, ଲୋକମାନେ କିର୍ଲଉଛନ୍। ତ ଇଟା ଆମେ ଯାଉଛେଁ ଧୀରେ ଧୀରେ, ଦେଖିପାରୁଛ, ଇଟା ମୋର୍ ସାଙ୍ଗଟା ବସିଛେ। ଦେଖ, କିଛି ଏନ୍ତା ଦୃଶ୍ୟ ଅଛେ, ବଜାରଟା ଉତରୁଛନ୍ ଯେ ଯେନ୍ତା। ଇ ଟୁକେଲଟାକେ ଦେଖବ ସାଙ୍ଗମାନେ, ମତେ ଭିଡ଼ିଓ ଫଟୋ ଘିଚୁଛେ ବୁଲୁଥିବା, ଦେଖଲା ବେଲେ ମୁଇଁ ଭିଡ଼ିଓ କରୁଛେଁ। ଇ ଗିରାକର୍ ଦେଖ କେତେ କୁଦାନ ଦା, ଏଛେନ ଡେଗି ଦେବେ ଦେହ ଉପରେ କେନ୍ତା ଯେ ଗଲା, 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 ଗଲା ରେ, କାଣା ହେଇଗଲା କେଁ? ଗଲା। ଇ ଠାନୁ ଆଉ ଆମକେ ସାଙ୍ଗମାନେ ବାଟ୍ ନି ଛାଡ଼ଲେ, ଇନ ଆମେ ଛିଡ଼ା ହେଇକରି ହିଁ ରହିଗଲୁ ଅଧା ଘଣ୍ଟା। ଦେଖିପାରୁଛ, ଉପର ଆଡ଼ୁ ଆଉ ବି ଆସୁଛନ୍, ଆଉ ଭିଡ଼ ହେଇ ବସଲା ଏଠାନେ। ଏତେ ଜୋର ଭିଡ଼ ହେଲା ଯେ ଆମର୍ ତଲକେ ଯିବାର ମୁସ୍କିଲ ହେଇଗଲା। ଏଠାନେ ଅଧା ଘଣ୍ଟା ଆମକେ ଲାଗିଗଲା ସାଙ୍ଗମାନେ ଇନ। ତଲ୍ ବାଲେ କହୁଛନ୍ ଆମେ ଯିମୁ, ଉପର ବାଲେ କହୁଛନ୍ ଆମେ ଯିମୁ। ତ ଫାଇନାଲି ସାଙ୍ଗମାନେ ଆମେ ତଲକେ ପଲେଇ ଆସିଲୁ। ଦେଖିପାରୁଛ ସାଙ୍ଗମାନେ, ତଲଟା ଭ୍ୟୁ ଏନ୍ତା ଅଛେ, ବହୁତ ଭଲ୍ ଅଛେ, ଯାତ୍ରା ବି ବହୁତ ଭଲ୍ ହଉଛେ। ତ ତମେ ମାନେ ଆସ ନେକ୍ସଟ ଇୟର୍, ଆଉ ଦେଖମା ସମସ୍ତେ ମିଲିମିଶି କରି। ତ ଭିଡ଼ିଓଟା ମୋର୍ ଏତ୍କି ଥିଲା ସାଙ୍ଗମାନେ, ଭଲ୍ ଲାଗିଥିଲେ ଲାଇକ୍ ଗୁଟେ କରିଦେବ।